ହ୍ୟାଲୋ ପିଲାମାନେ, ଲର୍ନ ବାଇ କେମ୍ ସାର୍‌ର ଏଇ ୟୁଟ୍ୟୁବ୍ ଚ୍ୟାନେଲ୍‌କୁ ମୁଁ ଆପଣମାନଙ୍କୁ ସ୍ୱାଗତ କରୁଛି। ମୁଇଁ ହେଉଛି ଆପଣମାନଙ୍କର କେମ୍ ସାର୍। ଏହି ଭିଡ଼ିଓରେ ଆମେ ସେଣ୍ଟେନ୍ସ ବାବଦରେ କିଛି ପଢ଼ିବା ଏବଂ ସେଣ୍ଟେନ୍ସକୁ ଭଲ ଭାବେ ବୁଝିବା। ସେଣ୍ଟେନ୍ସ କେତେ ପ୍ରକାରର ଓ କ'ଣ କ'ଣ, ସେ ବିଷୟରେ ଫୁଲ୍ ଡିଟେଲରେ ପଢ଼ିବା। ତ ଡେରି ନକରି ଚାଲ ଯିବା ଆମେ ଆମର ଟପିକ୍ ଉପରକୁ। ତ ପିଲାମାନେ, ଆମେ ପ୍ରଥମେ ଦେଖିବା, what is sentence? Sentence is a group of word which contain subject and verb and express a meaning is called sentence. Sentence ହଉଛେ ଗୁଟେ ବାକ୍ୟମାନଙ୍କର ସମାହାର କିମ୍ବା ୱାର୍ଡମାନଙ୍କର ସମାହାର, ଯେନ୍ଟା କି ସବଜେକ୍ଟ ଆଉ ଭାର୍ବକେ କଣ୍ଟେନ୍ କରିଥିସି ଆଉ କିଛି ମିନିଂକେ ଏକ୍ସପ୍ରେସ୍ କରୁଥିସି, ସେଟା ଆମେ ସେଣ୍ଟେନ୍ସ କହେସିଁ। ତ ଆମେ ଦେଖମା ସେଣ୍ଟେନ୍ସ କେନ୍ତା ଟାଇପ୍‌ର ସେଣ୍ଟେନ୍ସ ଅଛେ, କେନ୍ କେନ୍ ପ୍ରକାରର ସେଣ୍ଟେନ୍ସ ଅଛେ। ଆମେ ଜାଣିଛାଁ sentence are four types of। ତ ବାକ୍ୟ କେତେ ପ୍ରକାରର? ବାକ୍ୟ ହଉଛେ ଚାର୍ ପ୍ରକାରର। ଫାର୍ଷ୍ଟ କାଣା? ଫାର୍ଷ୍ଟ ହଉଛେ ଡିକ୍ଲାରେଟିଭ୍ ସେଣ୍ଟେନ୍ସ, 2 ନମ୍ବର ଇମ୍ପେରେଟିଭ୍ ସେଣ୍ଟେନ୍ସ, 3 ନମ୍ବରରେ ଅଛେ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ, 4 ନମ୍ବରରେ ଅଛେ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ। ତ ଏବେ ଆମେ ୱାନ୍ ବାଇ ୱାନ୍ କରି ଇ ସେଣ୍ଟେନ୍ସମାନକୁ ପଢ଼ମା। ତ ଫାର୍ଷ୍ଟ ଦେଖମା ଆମେ declarative sentence. What is declarative sentence? A sentence that make a declare is called declarative sentence. କାଣା? ଗୁଟେ ସେଣ୍ଟେନ୍ସ ଯେନ୍ଟା କି କିଛି ଡିକ୍ଲେୟାର କରୁଥିବା, ସେଟାକେ ଆମେ ଡିକ୍ଲାରେଟିଭ୍ ସେଣ୍ଟେନ୍ସ କହେମା। ବର୍ତ୍ତମାନ ଆମେ ଡିକ୍ଲାରେଟିଭ୍ ସେଣ୍ଟେନ୍ସର କେତେ ଏକ୍ଜାମ୍ପଲ୍ ନେଇକରି ବୁଝମା। ତ ଫାର୍ଷ୍ଟ ଏକ୍ଜାମ୍ପଲ୍ କାଣା ଅଛେ ଦେଖ। ଫାର୍ଷ୍ଟ ଏକ୍ଜାମ୍ପଲ୍ ଅଛେ, "I am a boy." କାଣା? "I am a boy." ତ ସେଟା ଗୁଟେ ଡିକ୍ଲେୟାର କରୁଛେ ଯେ ମୁଁ ଗୋଟିଏ ବାଲକ। ଇଟା ଗୁଟେ କାଣା? ଇଟା ଗୁଟେ ହଉଛେ ଡିକ୍ଲାରେଟିଭ୍ ସେଣ୍ଟେନ୍ସ। 2 ନମ୍ବର ଏକ୍ଜାମ୍ପଲ୍‌ରେ ଅଛେ, "Sun rises from east." ସୂର୍ଯ୍ୟ ପୂର୍ବ ଦିଗରୁ ଉଦୟ ହୁଏ। "Sun rises from east." ଇଟା ଗୁଟେ କାଣା? ଡିକ୍ଲାରେଟିଭ୍ ସେଣ୍ଟେନ୍ସ। ସେନ୍ତା 3 ନମ୍ବରରେ ଅଛେ, "Sun is a star." ସୂର୍ଯ୍ୟ ଗୋଟିଏ ନକ୍ଷତ୍ର। ଇଟା ଗୁଟେ ଡିକ୍ଲାରେଟିଭ୍ ସେଣ୍ଟେନ୍ସ। ସେନ୍ତା 4 ନମ୍ବର ଏକ୍ଜାମ୍ପଲ୍‌ରେ ଦେଇଛେ, "Ram ride the cycle." "Ram ride the cycle." ତ ରାମ ସାଇକେଲ ଚଲାଏ। 5 ନମ୍ବର ଅପସନ୍‌ରେ କାଣା ଅଛେ? "Delhi is our capital." Delhi ହଉଛେ ଆମର୍ ରାଜଧାନୀ। ଇଟା ଗୁଟେ ବି ଡିକ୍ଲାରେଟିଭ୍ ସେଣ୍ଟେନ୍ସ। ନେକ୍ସଟ ଆମେ ଦେଖମା ଆମର୍ ଇମ୍ପେରେଟିଭ୍ ସେଣ୍ଟେନ୍ସ। ତ ଫାର୍ଷ୍ଟ ଆମେ ଦେଖମା, what is imperative sentence? A sentence that make order or command is called imperative sentence. ବେଲେ କାଣା? ଗୁଟେ ସେଣ୍ଟେନ୍ସ ଯେନ୍ଟା କି କିଛି ଅର୍ଡର କିମ୍ବା କମାଣ୍ଡ କରୁଥିବା, ସେଟାକେ ଆମେ ଇମ୍ପେରେଟିଭ୍ ସେଣ୍ଟେନ୍ସ କହେମା। ଇମ୍ପେରେଟିଭ୍ ସେଣ୍ଟେନ୍ସର କେତେଟା ଏକ୍ଜାମ୍ପଲ୍ ନେଇକରି ଆମେ ବୁଝମା। ଫାର୍ଷ୍ଟ ଏକ୍ଜାମ୍ପଲ୍ ଅଛେ, "Please give me your book." କାଣା? "Please give me your book." ଇଟା ଗୁଟେ କେନ୍ ପ୍ରକାରର ସେଣ୍ଟେନ୍ସ? ଇଟା ଇମ୍ପେରେଟିଭ୍ ସେଣ୍ଟେନ୍ସ। କିନ୍ତୁ ଇତାର ଭିତରେ ଫେର୍ ଗୁଟେ ଅଛେ, ଯେନ୍ଟା ରିକ୍ୱେଷ୍ଟ, ଅର୍ଡର, ସେ ପ୍ରକାରରେ। ଇଟା କେନ୍ ପ୍ରକାରର sentence? "Please give me your book." କେନ୍ ପ୍ରକାରର ସେଣ୍ଟେନ୍ସ ବୋଲି ଲାଗୁଛେ? ଇଟା ହଉଛେ ଗୁଟେ ରିକ୍ୱେଷ୍ଟ ସେଣ୍ଟେନ୍ସଟେ। "Please give me your book" ବୋଲୁଛେ। 2 ନମ୍ବର ଏକ୍ଜାମ୍ପଲ୍ ଅଛେ, "Open the door." Order ଦଉଛେ, "Open the door." ସେନ୍ତା 3 ନମ୍ବର ଏକ୍ଜାମ୍ପଲ୍, "Come here." ଇଟା କାଣା? ଇଟା ବି ଗୁଟେ ଅର୍ଡର। ଲେକିନ୍ ଇ ସବୁ କାଣା? ଇମ୍ପେରେଟିଭ୍ ସେଣ୍ଟେନ୍ସରେ ଯାଉଛେ, ଯେନେ ରିକ୍ୱେଷ୍ଟ, ଅର୍ଡର, ସଜେସନ୍, ତାପରେ ୱାର୍ଣ୍ଣିଂ, ଇଟା ମାନେ ଥିବା, ସେଟାକେ ଆମେ କାଣା କହେମା? ଇମ୍ପେରେଟିଭ୍ ସେଣ୍ଟେନ୍ସ କହେମା। ତ 4 ନମ୍ବର ଏକ୍ଜାମ୍ପଲ୍‌ରେ କାଣା ଅଛେ? "Wear seat belt." ଇଟା କାଣା? ଇଟା ଗୁଟେ ସଜେସନ୍। 5 ନମ୍ବର ଏକ୍ଜାମ୍ପଲ୍ ଅଛେ, "Don't touch my book." ଇଟା ଗୁଟେ ୱାର୍ଣ୍ଣିଂ। ତ ଇଟା ମାନେ ହଉଛେ ଇମ୍ପେରେଟିଭ୍ ସେଣ୍ଟେନ୍ସ। ନେକ୍ସଟ ଦେଖମା ଆମେ ଆମର୍ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ। ଫାର୍ଷ୍ଟ ଆମେ ଦେଖମା, what is exclamatory sentence? A sentence that express a strong feeling is called exclamatory sentence. ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ ହଉଛେ ଗୁଟେ ସେଣ୍ଟେନ୍ସ ଯେନ୍ଟା କି କିଛି ଷ୍ଟ୍ରଙ୍ଗ ଫିଲିଂକେ ଏକ୍ସପ୍ରେସ୍ କରୁଥିବା। ଯେନ୍ତା କି ମାନେ ମ୍ୟାଚ୍ ଦେଖଲା ବେଲେ ଯଦି ଇଣ୍ଡିଆ ଜିତଲା ବେଲେ, "ୱାଓ, ଇଣ୍ଡିଆ ଜିତିଗଲା", ଗୁଟେ ଷ୍ଟ୍ରଙ୍ଗ ଫିଲିଂ ଆସଲା, ସେଟା ହଉଛେ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ। କିଛି ବି ଷ୍ଟ୍ରଙ୍ଗ ଫିଲିଂକେ ଏକ୍ସପ୍ରେସ୍ କରୁଥିବାର ସେଣ୍ଟେନ୍ସକେ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ କହେସନ୍। ଆଉ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସକେ ଆମେ ଭଲ୍ ଭାବେ କେନ୍ତା ଜାନିପାରମା? ଯେନ୍ତା କି ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସର ସେ ସେଣ୍ଟେନ୍ସରେ ଏକ୍ସକ୍ଲାମେସନ୍ ଚିହ୍ନ। ବର୍ତ୍ତମାନ ଆମେ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସର କେତେ ଏକ୍ଜାମ୍ପଲ୍ ନେଇକରି ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସକେ ବୁଝମା। ତ ଫାର୍ଷ୍ଟ ଏକ୍ଜାମ୍ପଲ୍ ଅଛେ, "What a beautiful video." କାଣା? "What a beautiful video." ଇଟା ଗୁଟେ କେନ୍ତା? ଗୁଟେ ଷ୍ଟ୍ରଙ୍ଗ ଫିଲିଂକେ ଏକ୍ସପ୍ରେସ୍ କରୁଛେ, ତ ଇଟା ଗୁଟେ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ। 2 ନମ୍ବରରେ ଅଛେ, "Wow, I won the match." ଇଟା ଗୁଟେ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ। ସେନ୍ତା 3 ନମ୍ବର ଏକ୍ଜାମ୍ପଲ୍‌ରେ ଅଛେ, "Oh, Dhoni is out. Oh, Dhoni is out." Dhoni ଆଉଟ୍ ହେଇଗଲା। ଇଟା ଗୁଟେ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ। ସେନ୍ତା 4 ନମ୍ବରରେ ଅଛେ, "What a shot." ସେନ୍ତା 5 ନମ୍ବର ଏକ୍ଜାମ୍ପଲ୍‌ରେ ଅଛେ, "Oh my God." ଇଟା ହଉଛେ ସବୁ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ। ତ ନେକ୍ସଟ ଆମେ ଦେଖମା interrogative sentence. What is interrogative sentence? A sentence that express a question is called interrogative sentence. ବେଲେ କାଣା? ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ହଉଛେ ଗୁଟେ ଏନ୍ତା ସେଣ୍ଟେନ୍ସ, ଯେନ୍ ସେଣ୍ଟେନ୍ସ କି କିଛି କ୍ୱେଶ୍ଚିନ୍, ପ୍ରଶ୍ନକେ ଏକ୍ସପ୍ରେସ୍ କରୁଥିବା, କ୍ୱେଶ୍ଚିନ୍ ଏକ୍ସପ୍ରେସ୍ କରୁଥିବା, ସେଟା ଆମେ କାଣା କହେମା? ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ। ତ ଆମେ କେତେଟା ଏକ୍ଜାମ୍ପଲ୍ ନେଇକରି ଇଣ୍ଟରୋଗେଟିଭ୍ ସେଣ୍ଟେନ୍ସକେ ବୁଝମା। ଫାର୍ଷ୍ଟ ଏକ୍ଜାମ୍ପଲ୍ରେ ଅଛେ, "What is your name?" What is your name? ଯେନ୍ତା ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସରେ ଯେନ୍ତା ସିମ୍ବଲ୍ ଅଛେ ଏକ୍ସକ୍ଲାମେସନ୍ର, ହେନ୍ତା ଇଣ୍ଟରୋଗେଟିଭ୍ ସେଣ୍ଟେନ୍ସରେ ବି ଆମର କ୍ୱେଶ୍ଚିନ୍ ମାର୍କ ଥିବା ବେଲେ ଜାନବ ଇଟା ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ବୋଲି। ହେନ୍ତା "What is your name?" ଇଟା ଅଛେ, ଯେହେତୁ କ୍ୱେଶ୍ଚିନ୍ ମାର୍କ ଅଛେ, ତ ଇଟା ଗୁଟେ କାଣା? ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ। ସେନ୍ତା 2 number example, "How old are you?" ଇଟା ଗୁଟେ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ। କାଁ ସେଣ୍ଟେନ୍ସ? ଇଣ୍ଟରୋଗେଟିଭ୍। ଇଣ୍ଟରୋଗେଟିଭ୍ ଆର୍ ଇମ୍ପେରେଟିଭ୍ ସେଣ୍ଟେନ୍ସରେ ଗୁନ୍ଦଲି ବନି, ହେଲା। ତ 2 ନମ୍ବରରେ ଅଛେ ଦେଖ, "How old are you?" ସେନ୍ତା 3 ନମ୍ବର ଏକ୍ଜାମ୍ପଲ୍ରେ ଅଛେ, "Are you fine?" 4 number, "Are you subscribe my channel?" ଇଟା ଗୁଟେ ବି ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ। ସେନ୍ତା 5 ନମ୍ବର ଅଛେ, "Where are you?" ତ ଇଟା ମାନେ ହଉଛେ ସବୁ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସର ଏକ୍ଜାମ୍ପଲ୍। ବର୍ତ୍ତମାନ ଆମେ ଏ ଭିଡ଼ିଓର ଶେଷ ପର୍ଯ୍ୟାୟକୁ ପହଞ୍ଚି ଯାଇଛେ। ଏବେ ମୁଁ ଆପଣମାନଙ୍କୁ କିଛି ହୋମୱାର୍କ ଦେବି, ସେଥିରୁ ଆପଣମାନେ ଜାଣିପାରିବେ ଯେ ଏ ଭିଡ଼ିଓରୁ ଆପଣମାନେ କ'ଣ ଶିଖିଲେ। ତ ଏ ଭିଡ଼ିଓରୁ ଦେଖାଯାଉଥିବା ହୋମୱାର୍କ ଗୁଡ଼ିକୁ ସ୍କ୍ରିନସଟ୍ ନେଇଯାଆନ୍ତୁ ଏବଂ ତାର ଆନ୍ସର୍ ମୋତେ କମେଣ୍ଟ କରିଦେବେ। ଠିକ୍ ଅଛି ପିଲାମାନେ, ପୁଣି ଦେଖା ହେବା ଅନ୍ୟ ଏକ ଭିଡ଼ିଓରେ। ଜୟ ହିନ୍ଦ।